Hello friends, good morning. ଆଉ ଇଟା ଆଜି ମୁଇଁ ସକାଲୁ ଭିଡ଼ିଓ ବନଉଛେଁ। ଆଜି ହଉଛେ 15 ତାରିଖ ମାର୍ଚ୍ଚ 2022 ମସିହା। ତ ଆମର୍ କଣ୍ଟିନ୍ୟୁ 6 ତାରିଖନୁ ଆମର ମ୍ୟାରେଜ୍‌ରେ ଫଟୋସୁଟ୍, ଭିଡ଼ିଓ ସୁଟ୍ ଥିଲା, ତ ବ୍ଲଗ୍ ନାଇଁ ବନେଇ ପାରୁଥାଇ। ତ କାଲି ଆମର୍ ସୁଟିଂ ସରିଛେ, ତ ଇଟା ମୁଇଁ ସକାଲୁ ଆଜକା ଉଠଲି ଆଉ ଭାବଲି କି ଗୁଟେ ବ୍ଲଗ୍ ବନେଇ ପକାସି। ତ ସକାଲୁ ଉଠଲି ଆଉ କାଣା ବନାମି, କାଣା ବନାମି ଭାବଲି। ତ ଗୁଟେ କଥା ସୋର୍ ମତେ ପଡ଼ଲା, ଯେହେତୁ ବିହା ଘର୍ ମାନକେ ମୁଇଁ ପ୍ରାୟ ଦେଖଲି ଯେ ଛୁଆମାନେ ଆମର୍ ପଲିଥିନ୍ ପାଏନ୍ ଯେନ୍ ମିଲୁଛେ, ତ ତାକେ ବନେଇକରି ସେମାନେ ଖେଲୁଛନ୍। କେତେବେଲେ କେଛୁ ବନଉଛନ୍, କେତେବେଲେ ଫୁଲ୍ ବାଗେର୍ କେନ୍ତା କେନ୍ତା ବନେଇକରି ଖେଲୁଥିଲେ। ତ ସେଟା ଦେଖିକରି ମୋର୍ ଗୁଟେ ଜିନିଷ୍ ସୋର୍ ପଡ଼ଲା ଯେ ଟାଉନ୍‌ନେ କେନ୍ତା ହଉ କି ନି ହଉ, ଏଟା ଅଲଗ୍ କଥା ଏ, କିନ୍ତୁ ଆମର୍ ଲୋକାଲ୍‌ରେ, ଆମର୍ ଦିହାତିରେ ହଉଛେ, ଖାସ୍ କରି ବିହା ଘରେ ପାଉଚ୍ ପାଏନ୍ ଖେଲବାର୍ ଲାଗି ଆଉ ନଲକୁଆର୍ ପାଏନ୍ ହଉଛେ ପିଇବାର୍ ଲାଗି। ତ ହେନ୍ତା ଆଉ ଗୁଟେ କଥା ବି ଅଛେ, ଶୁନିଥିବେ, ଯେ ଖାଏସି ପିତା, ସେ ହେସି ଜଗତ୍ ଜିତା। ଓଡ଼ିଆରେ ଅଛେ, ଯେ ଖାଅଇ ପିତା, ସେ ହୋଇ ଜଗତ ଜିତା। ତ ଆଜି ସେ ପିତା, ତ ସେ ପିତା ଆମେ ଆଜ୍ ଖାଇ ଦେଖମା, ଆଉ ଆମେ ବି ଟିକେ ଜଗତ୍ ଜିତା ହେଇ ଦେଖମା। ତ ଆମେ ସେଟା କାଁ ପିତା ଆଉ କେନ୍ତା ପିତା, ସେଟା କେନ୍ତା ଖାଏମା, ତ ଆସୁନ୍, ଆପଣମାନେ ମୋର୍ ଭିଡ଼ିଓ ଦେଖୁନ୍, ତ ଜାନିପାରବେ କେନ୍ତା ଆମେ ପିତା ଖାଏମା ଆଉ କେନ୍ତା ହେମା ଜଗତ୍ ଜିତା। ଦେଖି ଦେଖୁନ୍। ତ ଠିକ୍ ଅଛେ, ବେଶୀ ଲେଟ୍ ନି କରୁଁ, ଭିଡ଼ିଓକେ ଆମେ ଆଗକେ ବଢ଼ାମା। ଆଉ ସେ ଜିନିଷଟା କାଣା ଆଉ ସେଟା କେନ୍ତା ଖାଯିବା, ସେଟା ଆପଣମାନଙ୍କୁ ଦେଖାବି ଆଜି ମୁଇଁ। ତ ହେନ୍ତା ହି ସମସ୍ତେ ଜାନିଛନ୍, ଇଟା ଫଗୁନ୍ ମାସ୍ ଏ, ଆରୁ ଫଗୁନ୍ ପୁନି ହେବାର୍ ଲାଗି ଆମର୍ 18 କି 20 ତାରିଖ ଭିତରେ ଅଛେ ଫଗୁନ୍ ପୁନି। ତ ଆଉ କିଛି 3, 4, 5 ଦିନ୍ ଅଛେ, ଯେନ୍ଟା ବି ହଉ। ଆଉ ଆମର୍ ଆଡ଼େ ତ ଦେଖଲି ମୁଇଁ ଯେ ଆମର୍ ଏଇ ଆମ୍ ଗଛ୍ ମାନକେ ବଉଲ୍ ଖାସ୍ ନି ଆସି, ଆଉ ଆମ୍ ଫଲବାର୍ ତ ଦୂର କଥା, ଆମ୍ ନିହା ଫଲେ, ଛୋଟ୍ ଛୋଟ୍ ବି ଅଛେ। ତ ଆମେ ଆମ୍ ଗୁଡ଼ି କେନ୍ତା ଖାଏମା, ଆମ୍ କେନୁ ଆନ୍ମା, ସେଟା ଗୁଟେ ଭାବବାର୍ କଥା। ତ ଯେହେତୁ ସମସ୍ତେ ଜାନିଥିବେ କି ଆମର୍ ଇଟା ହଉଛେ ଫଗୁନ୍ ମାସ, ଫଗୁନ୍ ମାସେ ପ୍ରାୟ ପତରଝଡ଼ା ହେସି। ପତରଝଡ଼ା ମାନେ ସମସ୍ତ ଗଛ୍ ମାନକର୍ ପତର୍ ମାନେ ଝଡ଼ସି ଆଉ ନୂଆ ନୂଆ ପତର୍ ହେସି। ତ ଆମ୍ ଗଛେ ଆମ୍ ପତର୍ ଝଡ଼ଲା, ନୂଆ ପତର୍ ଆସ୍ବା, ତାର୍ ସାଙ୍ଗେ ସାଙ୍ଗେ ବଉଲ୍ ଆଏବା, ମହୁଲ୍ ଗଛେ ମହୁଲ୍ ପତର୍ ଝଡ଼ବା, ତ ମହୁଲ୍ କୁଞ୍ଜ୍ ବି ଆସ୍ବା, ମହୁଲ୍ ଫଳ୍ବା, ଥଣ୍ଡା ବେଲେ ଆମର୍ ମହୁଲ୍ ବି ପଡ଼ବା। ତ ଆମର୍ ଫଗୁନ୍ ମାସେ ହେନ୍ତା ହିଁ ସବୁ ଗଛ୍ ମାନକର୍ ପତର୍ ପ୍ରାୟ ଝଡ଼ସି ଆଉ ନୂଆ ପତର୍ ଆଏସି। ତ ହେନ୍ତା ଆଉ ଗୁଟେ ଜିନିଷ୍ ଅଛି, ଯେନ୍ଟା କି ଆମର୍ ଲିମ୍ ଗଛ୍। ତ ଲିମ୍ ଗଛ୍‌ର ପତର୍ ବି ଝଡ଼ିକରି ନୂଆ ନୂଆ ଲିମ୍ ପତର୍ ଆଇଛେ, ତାର୍ ପରେ ନୂଆ ଲିମ୍ ଫୁଲ୍ ଆଏବା। ତ ସମସ୍ତେ ଲିମ୍ ଫୁଲ୍ ଖାଏବାର୍ କଥା ଜାନିଛନ୍, ଲିମ୍ ଫୁଲ୍ ଖାଇ ବି ଥିବେ। ତ ଲିମ୍ ଫୁଲ୍ ହେଇ ସାରିଲା ପରେ ଫଲ୍ ଫଲସି, ଯେନ୍ଟା କି ଲିମ୍, ସେଟା ପଡ଼ସି, ସେଟା ଗୁଟେ ପିତା। ତ ଆମେ ଷ୍ଟାର୍ଟିଂନୁ ଯେହେତୁ ଅଛୁଁ, ତ ଏଖେନ୍ ତ ଲିମ୍ ଫୁଲ୍ ତ ହେନ୍ତା ହିଁ ନି ମିଲିପାରେ। ତ ଆମେ କାଁ କର୍ମା, ଆମେ ନୂଆ ନୂଆ ଲିମ୍ ପତର୍ ଯେନ୍ଟା କି କଅଁଲିଆ ଅଛେ, ତ ଆଜି ଆମେ ସେଇ ପତର୍ ଖାଏମା। ସେଟା କେନ୍ତା ଖାଏମା, ଆଗକେ ମୁଇଁ ଦେଖାବି। ତ ଠିକ୍ ଅଛେ, ବେଶୀ ଲେଟ୍ ନାଇଁ କରୁ, ଆମେ ପତର୍ ଆମର୍ ପାଖେ ଅଛେ, ତ ଆମେ ପତର୍ ଆଜକା ଚତରାମା। ତ ଠିକ୍ ଅଛେ, ମୁଇଁ ଇନେ ବସି ପଡ଼ସି। ତ ଇଟା ଅଛେ ମୋର୍ ପାଖେ ଲିମ୍ ପତର୍ କଅଁଲି କଅଁଲିଟା, ଯେନ୍ଟା କି ଇଟା ଥାଲିଥି, ଇଟା ହେଲାନ 2 ଦିନ୍ କେତେ ହେଲାନ ତୁଲିଥିଲେ, ବେଲେ ଭିଡ଼ିଓ ବନାମା କହି ଇଟା ରଖିଛନ୍ ଆମର୍ ବାବୁର୍ ମା। ତ ମୁଇଁ ଟିକେ ମ୍ୟାରେଜ୍ ସୁଟ୍‌ରେ ଥିଲି ବୋଲିକରି ଇଟା ଭିଡ଼ିଓ ନାଇଁ ବନେଇ ପାରି। ତ ହେଥିଲାଗି ଟିକେ ଅଲଗା ଦିଶୁଛେ, ଫେର୍ ବି ଫ୍ରିଜ୍ ଥି ଅଛେ, ଚଲବା। ତ ଇଟା ଆମେ ଚତରାମା, ଇଟା ମୋର୍ ପାଖେ ଅଛେ କୁଲା, ତ ଇଟା ମୁଇଁ ପହେଲା କୁଲା ଥି ଢାଲି ଦେସି। କୁଲା ଥି ଢାଲଲା ପରେ ଏଥି ଆମେ ଚତରାମା। ଇଟାକେ ଚତରାବାର୍ ଲାଗି ହେଲେ ଆମକେ ସେ ମତେ ଯାହା ଲାଗୁଛେ, ଯେନ୍ତା କି ଆମେ ମୁନଗା ଶାଗ୍ ତୁଲସୁଁ, ହେନ୍ତା ତୁଲି ଲେଖା ଲାଗୁଛେ। ତ ଠିକ୍ ଅଛେ, ବେଶୀ ଲେଟ୍ ନି କରୁ, କାମ୍ ଥି ଲାଗି ପଡୁ। ମୁଇଁ ବଡ଼ ବଡ଼ ପତରଟା ଜଲ୍ଦି ହେବା କହୁଛେ, ବଡ଼ ବଡ଼ ପତରଟା ନାଇଁ ପରେ। ଏଟା ପକେଇଦେବି ଏନ୍ତା। ମୁଇଁ ଚତରେଇ ବି ନି ଜାନବାର୍, କାଏଁ ଯେ କି ଲିମ୍ ପତର୍ ତ କେବେ ଖାଏନି, କେବେ ଚତରେଇ ନି ରାନ୍ଧିନି, ତ ଦେଖମା। ଛୋଟ ଛୋଟଟା ଚତରାମା ପରେ। ଫଗୁନ୍ ମାସର୍ ଥଣ୍ଡା ବି ଗୁଟେ ଅଜବ୍ ଆଏ। ସକାଳୁ ସକାଳୁ ଟିକେ ଥଣ୍ଡା ଲାଗୁଛେ, ଆଉ 10-11 ବଜିଗଲା ପରେ ଆଉ ଖରା ବି ସହି ନି ହୁଏ। ଇଟା ଦେଖୁଛ କି ନି, ଥଣ୍ଡା ଲାଗୁଛେ ବୋଲି କେନ୍ତା ଉଣା ହେଇଯାଇଛି। ଏଥିରେ ଗୁଟେ ଗୁଟେ ଇଟା ଲିମ୍ଫୁଲ୍ ଷ୍ଟାର୍ଟ ହେଇଛେ ଫୁଟବାର୍ ଲାଗି, ତ ଦେଇ ଦେଇଥାଉଁ ଲିମ୍ଫୁଲ୍ ଗୁଟେ ଗୁଟେ ବି। ଏନ୍ତା କଲି କଲି ପତର୍ ଅଛେ, ନୁ ଏନ୍ତା ଛିଡ଼େଇ ଦେମା। ଏନ୍ତା। ଲିମ୍ଫୁଲ୍ର ଭଜା ଖାଇଥିଲି, ଇଟା ପହେଲା ଥର ଆଏ ଯେ କି ମୁଇଁ ଲିମ୍ ପତର୍ର ଭଜା ଖାଏବି। ତ ଇଟା ବି ହେଇ ଲିମ୍ ପତର୍ ଲେଖେ ଭଜା କରାଯିବା ଲେଖେ ଲାଗୁଛେ। ତ ଇଟା ମୁଇଁ ଚତରେଇ ସାରିଦେଲି, ଦେଖୁନ୍। ଆଉ କାଏଁ ଯେ ବେଲେ ଇଟା 2-3 ଦିନ୍ ହେଇଗଲାନ ଫ୍ରିଜ୍ ଥିଲା ତ, ଏତ୍କିଟା ଅଗଲେ ହେଇଲା। ଇଟା ଯଦି ହେଦିନ ନ, ଯେଦିନ ଇଟା ତୁଲା ହେଇଥିଲା, ହେଦିନ ଯଦି କାଟିଥିଲେ ବେଶୀ ବାହାରିଥିତା। ତ ଆମେ ବେଶୀ ହିଁ ନି ଖାଉଁ, କାଏଁ ଯେ କି ହେନ୍ତା ହିଁ ତ ପିତା ଏ। ବେଶୀ ପିତା ଖାଇକରି ବେଶୀ ଜଗତ ଜିତା ହେଇଗଲେ ବି ଭଲ୍ ନୁହେଁ। ତ କମ୍ ଖାଏମା ଆଉ କମ୍ ଜଗତ ଜିତା ହେମା। ତ ଇଟା ହଉଛେ ମୋର୍ ପନକି, ଇଟା ଆମର୍ ପନକି, ଦେଖୁନ୍ କେନ୍ତା ଅଛେ। ଶାଗ୍ ବି କାଟବାର୍ କେ ମତେ ଡାଉଟ୍ ଲାଗୁଛେ, ତ ଟ୍ରାଏ କରି ଦେଖମା, କାଟି ଦେଖମା ଆମେ। ତ ଲିମ୍ ପତର୍ କାଟି ସାରିଦେଲି। ତ ଆମର୍ ପତର୍ କାଟି ହେଇଗଲା ପରେ ଆମେ ଇଟା ପତର୍କେ ଫାଷ୍ଟ କଢ଼େଇତି ସିଝେଇ ଦେମା। ଲିମ୍ ପତର୍କେ ଟିକେ ସିଝେଇ ଦେଲେ ମାନେ ପିତା ଟିକେ କମ୍ ଲାଗ୍ବା, ଖାଇବାର୍ ଲାଗି ହେଇପାରବା, ଆଉ ନାଇଁ ତ ବହୁତ ପିତା ଲାଗ୍ବା। ତ ମୁଇଁ ଗାଧି ବୁଡ଼ିକି ଇଟା ରେଡ଼ି ହେଇଗଲିନ। ଆଜି ଆମର୍ ଯେନ୍ ଥିଲା ସେଟା କାଣା କି ଲିମ୍ ପତର୍ ଭଜା। ତ ତାର୍ ଭିଡ଼ିଓ ମୁଇଁ କରି ନି ପାରଲି, କାଏଁ ଯେ ବଏଲେ କାମ୍ ଟିକେ ହେନ୍ତା ଥିଲା, କାଏଁ ଯେ କି ସୁଟିଂ ଥି ପ୍ୟାଣ୍ଟ ସାର୍ଟ ସବୁ ମଇଲା ହେଇଥିଲା, ତ ସେ ପ୍ୟାଣ୍ଟ ସାର୍ଟ ମୁଇଁ କାଞ୍ଚିକି ପଲେଇ ଗଲି। ତ ଆମର୍ ବାବୁ ମା ସେ ଲିମ୍ ପତର୍କେ ଭାଜି ଦେଇଛନ୍। ତ ଯେହେତୁ ଭାଜବାଟା ଦେଖି ନି ପାରଲି, ତ ଖାଇବାଟା ଟିକେ ଦେଖାମା। ତ ଆମେ ଖାଇକି ଦେଖମା କି ଆମର୍ ଲିମ୍ ପତର୍ ଭଜା କେନ୍ତା ଲାଗୁଛେ, ଆଉ ସେ ପିତା ଯେନ୍ଟା କି, ଯିଏ ଖାଏ ପିତା ସିଏ ହୁଏ ଜଗତ ଜିତା। ତ ଆଜି ଆମେ ସେ ପିତା ଖାଇ ଦେଖମା କେନ୍ତା ଲାଗ୍ବା, ଆଉ ଆପଣମାନଙ୍କୁ ଫିର୍ ବତାବି। ଆଉ ମୋର୍ ଭିଡ଼ିଓ କେନ୍ତା ଲାଗ୍ବା ଲାଇକ୍ ଗୁଟେ କରବେ, ଯଦି ଭଲ୍ ଲାଗ୍ବା କମେଣ୍ଟଟେ ବି କରବେ। ଆଉ ଏତ୍କି ରିକ୍ୱେଷ୍ଟ ହେ, ଯେନ୍ ମାନେ କି ନୂଆ ଆସୁଛନ୍ ମୋର୍ ଚ୍ୟାନେଲ୍ରେ, ପ୍ଲିଜ୍ ଟିକେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ଠିକ୍ ଅଛେ, ଆମେ ଆଗକେ ଯିମା। ତ ଇଟା ଦେଖୁନ୍, ମୋର୍ ଲାଗି ଇଟା ବାସି ପଖାଲ୍, ଆର୍ ତାର୍ ସାଙ୍ଗେ ଅଛେ ଆମର୍ ପାତଲ୍ ଖଟା, ଆଉ ଇଟା ମଝିରେ ଗୁଟେ ମିକ୍ସ ତରକାରୀ ଅଛେ, ଆଉ ଇଟା ହଉଛେ ଆମର୍ ସେ ଲିମ୍ ଶାଗ୍ ଭଜା। ତ ଠିକ୍ ଅଛେ, ମୁଇଁ ରେଡ଼ି ଅଛେ ଖାଇବାର୍ ଲାଗି। ଇଟା ହଉଛେ ଦେଖେଲି ଯେନ୍ତା କି ବାସି ପଖାଲ୍, ତ ଆମେ ସେଥିରେ ଟିକେ ନୁନ୍ ଦେଇଦେମା। ନୁନ୍କେ ରଖିଦେମା, ତ ଏଟାକେ ଆମେ ଘାଟିଦେମା। ଖରା ମାସେ ଏନ୍ତା ବାସି ପଖାଲ୍ ବହୁତ ଭଲ୍ ଲାଗ୍ସି, ତ ଖାଇକି ଦେଖମା ବାସି ପଖାଲ୍। ତ ପଖାଲ୍ ଖାଇବାର୍ ଆଗରୁ ଆମର ଇ ଶାଗ୍ଟା ଖାଇ ଦେଖମା, ଯେନ୍ଟା କି ଆମର ଥିଲା ଲିମ୍ ପତର୍। ଖାଇ ଦେଖମା କେନ୍ତା ଲାଗୁଛେ। ଫାର୍ଷ୍ଟ ଟାଇମ୍ ଖାଉଛେ ଲିମ୍ ପତର୍, ଯେନ୍ଟା କି କଅଁଲିଟା ଭଜା ହେବାର୍ଟା। ଭଲ୍ ତ ଲାଗୁଛେ, ଖାଇବାର୍ ବେଲେ ଭଲ୍ ଲାଗୁଛେ, ଖାଇ ସାରିଲା ପରେ ଟିକେ ହାଲକା ଜଷ୍ଟ ପିତା ଲାଗୁଛେ। ଆଉ ଲିମ୍ ଫୁଲ୍ ଯେନ୍ତା ଲାଗୁଛେ, ହେନ୍ତା ଲାଗୁଛେ। ତ ଖାଇକେ ହେଇପାରବା, ବେଶୀ ପିତା ନାଇଁ ଲାଗ୍ବା। ତ ଯେନ୍ ମାନେ ବି ଲିମ୍ ପତର୍ ଭାଜି ନୁହେଁ ଖାଅନ୍, ତ କଅଁଲି ମୁଇଟା ଶାଗ୍, ଲିମ୍ ପତର୍ ଡାଲ୍ ଭଙ୍ଗେଇକିରି ଆନୁନ୍, ଆଉ କଅଁଲି ପତ୍ରକେ ଖାଇ ଦେଖୁନ୍, ବହୁତ ହି ଭଲ୍ ଲାଗୁଛେ। ଆଉ ଯେନ୍ତା କି କହିଲି, ପିତାଟା ମାନେ ଦେହେ ଲାଗି ଭଲ୍ ଏ, ସବୁଦିନେ ଖାଇ ପାରଲେ ତ ବଢ଼ିଆ। ବାକି ଲିମ୍ ପତର୍ ଏନ୍ତା କଅଁଲିଟା ସବୁବେଲେ ତ ପ୍ରାୟ ନି ମିଲେ। ତ ଯେତେବେଲେ ମିଲି ପାରୁଛେ, ଯେତେବେଲେ ଲିମ୍ ପତର୍ ହେଇପାରୁଛେ ୟା ଫିର୍ ଲିମ୍ ଫୁଲ୍ ହେଇପାରୁଛେ, ଖାଉନ୍, ଦେହେ ଲାଗି ଭଲ୍ ଏ। ତ ଠିକ୍ ଅଛେ, ଆଜିର୍ ଭିଡ଼ିଓ ଏତ୍କି ଆଏ। ମୁଇଁ ଯଦି ଟିକେ ପଖାଲ୍ ଖାଇଦେସି ଆଉ ଦୁକାନ୍ ଆଡ଼େ ବି ଟିକେ ଯିମା। କାଏଁ ଯେ ବୋଲେ 6 ତାରିଖନୁ କଣ୍ଟିନ୍ୟୁ 14 ତାରିଖ ହେଲାନ, ମାନେ ମୁଇଁ ଦୁକାନ୍କେ ଯାଇବିନି। ତ ଆଜି ଟିକେ ଦୁକାନ୍ ଯିମା, ଦୁକାନ୍ ଯାଇକି ଟିକେ ସଫା ସୁତରା ଦୁକାନ୍ କର୍ମା, ଆଉ ଦୁକାନ୍ ଟିକେ ବସ୍ମା। ତ ନେକ୍ସଟ ଭିଡ଼ିଓରେ ଫେର୍ ଦେଖା ହେବା, ସେତ୍କି ବେଲ୍ ଯାଏ ସମସ୍ତଙ୍କୁ ବାଏ।